Hello friend, hi, good morning, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ଭଲସେ ଥିବେ ବୋଲି ଭି, ଆଉ ମୁଇଁ ବି ଭଲସେ ଅଛେଁ। ଆଉ ଇଟା ହଉଛେ, ଆଜି ତ ରାଖୀ ପୂର୍ଣ୍ଣିମା, ଆପଣମାନେ ଜାନିଛନ୍। ତ ଇଟା ଦେଖୁନ୍, ଆମର୍ ଶିଖା ଇଟା ମୋର୍ ଭାଇକେ ରାଖୀ ବାନ୍ଧୁଛେ। ପହେଲା ବର୍ଷ ଇଟା କରିଛେ, ଆମର୍ ନିନି ବି ଇଥର ପହେଲା କରିଛେ। ତ ଦେଖବେ, ହେନୁ ରାଖୀକେ ଥୁଇନଉଛେ, ହସୁଛେ, ମୁଇଁ ବାନ୍ଧି ନାଇଁ ଜାନେ ବୋଲୁଛେ, ଆଉ ଏଟା ତାର୍ ମା ବାନ୍ଧି ଦଉଛନ୍। ଆଉ ମୁଇଁ ବେଶୀ ବି ଏନ୍ତା ଭିଡ଼ିଓ ନାଇଁ କରି, ଖାଲି ରାଖୀ ବାନ୍ଧଲା ଭିଡ଼ିଓ ମାନେ ଟିକେ ଟିକେ ଜଷ୍ଟ କରିଛେଁ। ଆଉ ଆଜି ତ ମନ୍ଦିର୍ ଯାଇଥିଲୁ, ବୁଢ଼ାପାଲି ମନ୍ଦିର୍ ଯାଇଥିଲୁ, ତ ବହୁତ ବେଲ୍ ହେଇଗଲା, ତ ହେଥିର୍ଲାଗି। ଆଉ ଆଜି କାଁ ହେଲା କି ବୋଇଲେ କିନି ସେ ଇଟା ଭଦ୍ରକାଲର ସେଟା ଲାଗିଛେ ବୋଲି, ଆଉ 1:30 ବଜେ ରାଖୀ ବାନ୍ଧବେ ବୋଇଲେ। ବାକି ମୁଇଁ ଟାକଲି ଟାକଲି ଆଉ ମୁଇଁ ସକାଲୁ ବାନ୍ଧିଦେଲି। ସଭେ ବାନ୍ଧଲେ ବୋଇଲେ ପଚରି ପୁଚରା କରି ଦେଖେବି ବୋଇଲୁ, ତ ବାବୁନ୍ ମାନେ ହଁ ବାନ୍ଧଲେ ବି ଚଲବା ବୋଇଲେ, ବୋଇଲେ ଆମେ ସକାଲୁ ବାନ୍ଧଲୁ। ଆଉ ମୁଇଁ ଇହାଦେ ଇଟା ମୋର୍ ଭାଇକେ ରାଖୀ ବାନ୍ଧୁଛେଁ। ଆଉ ଇଟା ଭିଡ଼ିଓଟା ମୁଇଁ ଆପଣମାନଙ୍କୁ ସେୟାର ନାଇଁ କରୁଥେନ, କାଏଁ ହେଲା କି ବୋଇଲେ କିଛି ନାଇଁ ସୋ ଯେନ୍ତା ଭଲ୍ ନାଇଁ ଲାଗୁଥେଇ, ତ ସେଥିର୍ ଲାଗି ମୁଇଁ ସେୟାର ନାଇଁ କରିଥେଇ। ଆଉ ମନ୍ଦିର୍ ଗଲାଟା ବି ବେଶୀ ଭିଡ଼ିଓ ନାଇଁ କରିନ। ବେଶୀ ବୋଇଲେ ଏଇଟା କିଛି ମନ୍ଦିର୍ ଯିବାଟା ନାଇଁ କରି, ବିଲକୁଲ ବି ନାଇଁ କରି ମୁଇଁ ମନ୍ଦିର୍ ଯିବାଟା ଭିଡ଼ିଓ, କାହିଁକି ବହୁତ ଲେଟ୍ ହେଇଥିଲା। ନିନି ମୁଇଁ ଗୁଟେ ସ୍କୁଟିରେ ଯାଇଥିଲୁ, ତ ସ୍କୁଟି ଚଲାମି କି ଇଟା କରମି, ଭିଡ଼ିଓଟା ବନାମି ବୋଲିକରି ନିନିକେ ବସେଇଥିଲି, ତ ହେଥିର୍ ଲାଗି ନାଇଁ ଏଇଟା ଭିଡ଼ିଓ ସୁଟ୍ କରିନ। ଆଉ ଏରା ଫଟୋ ଘିଚୁଛେ ଶ୍ରୀତମ। ତ ଦେଖୁନ୍ କେନ୍ତା କେନ୍ତା କରି ମୁଇଁ ରାଖୀ ବାନ୍ଧୁଛେଁ, ଶିଖା କେନ୍ତା କରି ବାନ୍ଧୁଛେ, ଆଉ ଆମର୍ ନିନି କେନ୍ତା କରି ବାନ୍ଧୁଛେ ଯେ। ଆମର୍ ନିନି ବି ତାର୍ ଦାଦା ମାନଙ୍କୁ ବାନ୍ଧୁଛେ, ତାର୍ ଦାଦାକେ, ତାର୍ ଭାଇକେ, ତାର୍ ଭାଇ ବୋଇଲେ ମୋର୍ ଛୁଆ ବାବା ଯେନ୍ଟା କି। ଆଉ ମୋର୍ ଭାଇ ଇଟା ମତେ ଶାଢ଼ୀଟେ ଦେଲା। ଦେଖୁନ୍, ତ ଭିଡ଼ିଓକେ ପୁରା ଲାଷ୍ଟ ତକ୍ ଦେଖୁନ୍, ତାରୁ ଜାନି ପାରବେ କେନୁ କାହାକେ ରାଖୀ ବାନ୍ଧୁଛେ, କାଣା କରୁଛେ, ଲାଷ୍ଟ ତକ୍ ହିଁ ଦେଖୁନ୍। ତାର୍ ଇଟା ଦେଖୁନ୍, ଶ୍ରୀତମ ଆସ୍ଲା, ସେ ତାପରେ ଇଟା ତାହାକେ ମୁଇଁ ଇଟା ରାଖୀ ବାନ୍ଧୁଛେଁ। ଆଉ ଇଟା ରିମଝିମ୍ ସୁଟିଂ କରିଥିଲା, କେଁ ହେନ୍ତା ହେଇଥିବା, ସୁଟିଂ କରିଥିଲା। ଆମର୍ ନିନି ହାତ୍ ହୁତା ସବୁ ନଉଛେ, ଭିଡ଼ିଓ ବନଉଥିଲା ଇଟା। ତ ଏଇଟା ଶାଢ଼ୀ ଦଉଛେ, ଫଟୋ ଘିଚ ବୋଲଛେ, କହୁଛେ। ତ ଏଇଟା ଫଟୋ ଉଠେଇ ହେଲୁ। ଆଉ ତାପରେ ଆମର୍ ଶ୍ରୀତମ ଜୁହାର କଲା, କଦଳୀ ଦଉଥିଲେ, କଦଳୀ ନି ଖାଏ ବୋଇଲା। ଇହାଦେ ଇଟା ଆମର୍ ନିନି ଯାଉଛେ ମୋର୍ ଛୁଆ ବାକେ ରାଖୀ ବାନ୍ଧି। ଚାଲ୍, ଦେଖ ଇଆଡ଼େ ଦେଖ। ଥାଲି ରାଖୀ ସବୁ ଧରିଛେ, ହାଏ କରୁଛେ। ଚାଲ୍, ଚାଲ୍। ହଁ, ଚାଲ୍। ତେରୁ ଇଟା ଆମର୍ ନିନି ଇହାଦେ ମୋର୍ ଛୁଆ ବାକେ ଇଟା ରାଖୀ ବାନ୍ଧୁଛେ। ପହେଲା କରି ଆମେ ଗଲୁଁ କାଲସେଡେରା, କାଲସେଡେରାନୁ ମୋର୍ ଶଶୁର୍ ଘରକୁ ବାନ୍ଧି କରି ଆସ୍ଲା ଆମର୍ ନିନି। ଆଉ ହେନୁ ଯେତେ ତାର୍ ଭାଇମାନେ ଅଛନ୍, ତାର୍ ଦାଦାମାନେ ଅଛନ୍, ସମକୁ ବାନ୍ଧି କରି ପଲେଇ ଆସ୍ଲା। ତେନୁ ସେନ କାରେ ମୋର୍ ମୋବାଇଲ୍ ଚାର୍ଜ ନାଇଁ ଥାଇ, ତ ମୁଇଁ ଆମର୍ ଇନୁ ଚାର୍ଜ କରି ନେଇଥିଲି, ତ ମୋ ମୋବାଇଲ୍ ଟା ନାଇଁ ବୋଇଲେ ଭିଡ଼ିଓ ନାଇଁ କରିନ। ତ ଇନକେ ଆସ୍ଲା ଆଉ ଇନ ଇଟା ରାଖୀ ବାନ୍ଧୁଛେ। ତ ଇଟା ମୁଇଁ ଇଟା ଭିଡ଼ିଓ କରୁଛେଁ, ଦେଖୁନ୍, ମୁଇଁ ବାନ୍ଧି ସାରଲି ଆଉ ତମେ ବାନ୍ଧଲା। ତେରୁ ଇଟା ଫେର୍ ମୋର୍ ମଝିଆ ଦାଦା ଆସ୍ଲା ଆଉ ବୋଇଲେ ତେରୁ ଇଟା ମୋର୍ ମା ଇଟା ଭିଡ଼ିଓ କରୁଥିଲା ବୋଇଲେ ମୁଇଁ ଇଟା ବି ଦେଇନେଇଛେଁ, ଦେଖୁନ୍। ଆଉ ସେ ଦୁହି ଦାଦା ତ ନେଇନ, ସେମାନେ ତାକର୍ ଶାଶ୍ ଘର୍ ମାନକୁ ଯାଇଛନ୍, ତ ସେଥିର୍ ଲାଗି ନାଇଁ ବାନ୍ଧିନ ଏଥର, ସକାଲେ ଆସ୍ଲେ ବାନ୍ଧସି। ତ ସେଟା ଭିଡ଼ିଓ ବି ନାଇଁ କରିନ ଏତ୍କି। ଆଉ କେନ୍ସି ଗାଁ ବି ନି ଯାଇନ, ଯାଏସି ମୋର୍ ମିତମା ଘର୍‌କେ ଯାଏସି ବାନ୍ଧି, ବାକି ଇଥର ନି ଯାଇନ, ନି ଥେଇ ସେମାନେ କିଏ, ତ ସେଥିର୍ ଲାଗି ମୁଇଁ ନାଇଁ ଯାଇନ। ଆଉ ଆପଣମାନେ କେନ୍ ଟାଇମ୍‌କେ ରାଖୀ ବାନ୍ଧଲେ ଯେ ମତେ କମେଣ୍ଟରେ ସିଓର ବତାବେ। ମୁଇଁ ତ ସକାଲୁ ହିଁ ବାନ୍ଧଲି, ସକାଲୁ ବୋଇଲେ ଏନ୍ତା 9 ବଜେ ଆଡ଼େ ବାନ୍ଧଲି। ତେବେ ଦେଖୁନ୍, ମୁଇଁ, ଆମର୍ ନିନି, ଶିଖା କରି ଏନ୍ତା କରି ହିଁ ଆମେ ରାଖୀ ବାନ୍ଧସୁଁ। ତ ଆପଣମାନେ କେନ୍ତା କରି ରାଖୀ ବାନ୍ଧସନ୍ ଯେ ମତେ କମେଣ୍ଟରେ କହେବେ। ଇଟା ଆମେ ଯାଉଛୁଁ ରାଖୀ ବାନ୍ଧି, ଇଟା ମୋର୍ ଦାଦାମାନଙ୍କୁ ବାନ୍ଧି ଯାଉଛୁଁ। ଆଉ ଇଟା ଦୁଇ ନିନି ଦେଖୁନ୍ କେନ୍ତା ହଉଛନ୍ ଯେ, ଯାଉଛୁଁ ବାନ୍ଧି। ଦେଖୁନ୍, ଏ ସାର୍ଟ ଖୁଲି, କେଁ ସାର୍ଟ ଖୁଲି ଦେଇଛୁ ନିନି? ହେଁ? ଜରି ଗୁଟେ ଗୁଟେ ଧରିଛନ୍, ଧରି ନି ପାରବା। ଆସ ରେ, ଆସ। କେନ୍ତା କହୁଛନ୍ ଯେ? ଦେ, ଦେ, ଫାଲେ ଖାଇବେ, କଦେ। ଦେ ଦେ। ଖୁଆ। ଯା ଦେ, କଦଳୀ ଖାଇବୁ, ଯା, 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 କଦଳୀ ଖା, ଯା। ପପିଟେ ଦେ, ଦେ, ପପିଟେ ଦେ। ଇଏ ଦାଁତ ଦେ। ହଁ। ତେରୁ ଇହାଦେ ଏଟା ଯାଇଥିଲୁ ମୋର୍ ଦାଦା ଘରକେ, ମୋର୍ ଦାଦା ଘରେ ବାକି କିଏ ନି ଥେଇ, ପଲେଇ ଆସ୍ଲୁ। ତ ଇନୁ ମୋର୍ ବାପାକେ ଇଟା, ମୋର୍ ବାପା ତ ଶୁଇଥିଲେ ତେନ୍, ତ ହେଥିର୍ ଲାଗି ଆମର୍ ଇନେ ଇଟା ମୋର୍ ବାପାକେ ଇଟା ପଛେ ଇଟା ରାଖୀ ବାନ୍ଧୁଛେ ଦେଖୁନ୍। ଆଉ ବହୁତ୍ ଖେଚଡ଼୍ ହେଇ ହେଇ ଇଟା ମୋର୍ ବାପାକେ ଇଟା ରାଖୀ ବାନ୍ଧୁଛେ, ହସ୍ବେ ଯେନ୍ତା କରୁଛେ ଯେ। ଆଉ ମୋର୍ ବାପାର୍ ସାଙ୍ଗେ ବହୁତ୍ ଖେଚଡ଼୍ ହେସି, ତ ଏଟା ମିଠା ଏଟା ଖୋଉଛେ। ଆଉ ଏଟା ଦେଖୁନ୍, ପଏସା ଏଟା ମୋର୍ ବାପା ଦଉଛନ୍ ବୋଲେ ଧରୁଛେ, ଆଉ ଏନା ଥୁଇ ନଉଛେ। ଆର୍ ମୁଡ଼ିଆ ମୁଡ଼ି ମାରୁଛେ। ବହୁତ୍ ଖେଚଡ଼୍ ହେସି, ନି କନ ଏତ୍କି ଖେଚଡ଼୍ ହେସି ଯେ। ଆର୍ ତେରେ ଚୁମା ଦଉଛେ, ଦାଦା ମତେ ବି ଦିଅ ବୋଲଛେ, ଏଟା ଦଉଛେ ଦେଖୁନ୍। ଆଉ ସବୁବେଲେ ଏନ୍ତା ହିଁ ଖେଚଡ଼୍ ହଉଥିସି ନ। ଆଉ ଇଟା ରିନା ହେ, ମାନପୁର୍ ନୁ ଇଟା ଆସିଛେ ରାଖୀ ବାନ୍ଧି ମୋର୍ ଭାଇକେ। ଆଉ ଇଥର ହିଁ ଆସିଛେ। ତାର୍ ଭାଇ ନି ଆସିନେ ବୋଲେ ମୁଇଁ ନି ବାନ୍ଧିନ ଇଥର। ତ ଇଟା ଆମର୍ ଏନେ ଦେଖୁଛେ, ମୁଇଁ ବି ରାଖୀ ବାନ୍ଧଲି ବୋଲି କହୁଛେ ଇଟା। ଆଉ ଦେଖୁନ୍ କେନ୍ତା ଉତ୍ପାତ୍ ହଉଛେ, ଥାବେ କେତେବେଲେ ରହେନି। ଆଉ ମୋର୍ ଝିଆରୀ ଘରେ ବି ଆମର୍ ସାଙ୍ଗେ ରାଖୀ ବାନ୍ଧି ଯାଇଥିଲୁ ବୋଲେ ଆସ୍ଲେ, ପ୍ରିୟାଂଶୀ ଯେନ୍, ଏମାନେ ଆସିଗଲେ। ଆଉ ଏଇଟା ଦେଖୁନ୍, ତାର୍ ମାମୁଁ ଫୁଲ୍ ଖୁଚିଛେ, ଫୁଲ୍ କେ ରାନୀ ପକଉଛେ, ଫେର୍ ଖୁଚି ନଉଛେ, ବହୁତ ଦୁଷ୍ଟ ହେ ପୁରା ନି କନ। ଏଇଟା ମିଠା ଦଉଛେ ବୋଲେ ନି ଖାଏ ବୋଲଛେ।